ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ ଆଉ ଆମେ ବି ସମସ୍ତେ ଭଲରେ ଅଛୁଁ। ଆଉ ଇ ଭିଡିଓଟା ସନ୍ଧ୍ୟା ଟାଇମରଟା। ସନ୍ଧ୍ୟାରେ ତଲକେ ଆସିଥିନୁ, ଅଚିତ୍ ଖେଲମି ଖେଲମି ବୋଲିକରି ଲଗେଇଥିଲାନ, ଏଥିର୍ ଲାଗି ତଲକେ ଆସିଥିନୁ। କେନେ ଖେଲବାର୍ ଲାଗି ଜାଗା ଅଛେ ବୋଲେ ଖେଲାଖୁଲି କରବା ବୋଲିକରି, ଦୁଲି ଦୁଲା ଝୁଲବା ବୋଲିକରି। ହେଲେ ତଲେ କେନେ ଜାଗା ନାଇଁ ଥାଇ, ତ ଆମେ ସିଧା ଫ୍ଲାୱାର ଶୋ ଦେଖିଯିମା ବୋଲିକରି ଇଟା ଅଟୋଟେ କନୁ। ଆଉ ଏତେ ଭିଡ଼ରେ କାର ଆନିକରି ଆସି ନି ହୁଏ, ଏଥିର୍ ଲାଗି ଅଟୋଟେ କନୁ। ଆଉ ଅଟୋ ବି ପୁରା ଭିତରକେ ନି ଆନି, ଅଧା ଦୂରେ ଉତରେଇ ଦେଲା ଭିଡ଼ର ଲାଗି। ଆଉ ଆମେ ଏତ୍କେ ଅଧା ଦୂର ଟିକେ ଚାଲି ଚାଲି କରି ଆସ୍ନୁ। ତାପରେ ଏଇଟା ଫ୍ଲାୱାର ଶୋ ହଉଛେ, ଏଇଟା ବହୁତ ଭିଡ଼। ତାପରେ ଏମାନେ ଟିକେଟ୍ କାଟି ଯାଇଥିଲେ। ଆଉ ଏଇଟା ମୁଇଁ, ଇପ୍ସା, ବାବୁ ଠିଆ ଉଠିଥିନୁ, ଟିକେ ଭିଡିଓ କରିଛେଁ। ଆଉ ଏଇଟା ତାପରେ ଟିକେଟ୍ କାଟିଲେ, ଆସ୍ଲେ। ତାପରେ ଏଇଟା ଆମେ ଭିତରକେ ଗନୁ। ଆଉ ମକର ସଂକ୍ରାନ୍ତିର ବହୁତ ସାରା ଶୁଭେଚ୍ଛା, ଶୁଭକାମନା। ଆଉ ମକର ସଂକ୍ରାନ୍ତି ତ ଗଲାନ, ତଥାପି ବି ଆପଣମାନଙ୍କୁ ଶୁଭେଚ୍ଛା ଜଣେଇ ଦଉଛେଁ। କାଁ ହେଲା ଯେ ଏଇଟା ମକର ସଂକ୍ରାନ୍ତି ବେଲାକେ ଏକା ଯାଇଥିନୁ, ଏଇଥିର୍ ଲାଗି। ଆଉ ଏଇଟା ଇ ଶୋଟା ଯେନ୍ 15 ତାରିଖ ତ ରହେବା, ଆଉ 15 ତାରିଖ ଲାଷ୍ଟ ଦିନ, ଏଥିର୍ ଲାଗି ଏତେ ଭିଡ଼ ହଉଛନ୍ କି କେନ୍ତା କହି ନି ପାରେ। ଫ୍ଲାୱାର ଶୋ ନିକେ, ଆଉ ବହୁତ ଭିଡ଼ ଅଛନ୍, ଆଉ ବହୁତ ବଢ଼ିଆ ବଢ଼ିଆ ଫୁଲ୍ ଭେରାଇଟି ଭେରାଇଟିଟା ଅଛେ, ବହୁତ ବଢ଼ିଆ ଲାଗୁଛେ। अंदर घुसने नहीं देंगे। अंदर घुसने नहीं देंगे। ଆଉ ଏଇଟା ଦେଖୁନ୍ ସାବରମତୀ ନଦୀ, ଆଉ ଯେନ୍ ଲାଇଟ୍ ଜଲୁଛେ, ଯେନ୍ ବ୍ରିଜଟା ଦିଶୁଛେ, ସେଟା ହଉଛେ ଅଟଲ ବ୍ରିଜ। ଆଉ ସେ ବ୍ରିଜ ନିକେ ବି ଯିମୁ, ହେଲେ ଇଆଡ଼େ ଦେଖି ସାରିଲା ପରେ ସେନକେ ଯିମୁ। ଆଉ ସାବରମତୀ ନଦୀକେ ଏକା ଲାଗି କରି ଏଇ ଶୋଟା କରାହେଇଛି। ଆଉ ଏଇଟା ସଂକ୍ରାନ୍ତି ଲାଗି ଏଇଟା କରାହେଇଛି, ମକର ସଂକ୍ରାନ୍ତି ଲାଗି। ଆଉ ଇନେ କାଇଟ୍ ଫେଷ୍ଟିଭାଲ ମନାସନ୍ କିନି, ସଂକ୍ରାନ୍ତି ଦିନ ଉତ୍ତରାୟଣ ମନାସନ୍ ବୋଲେ ହେଥିର୍ ଲାଗି ଇଟା ଇ ପ୍ରୋଗ୍ରାମଟା କରିଛନ୍। ଆଉ ଏଇଟା ଦେଖୁନ୍ ଅଟଲ ବ୍ରିଜ, ଆଉ ମଝି ମଝି ଏଇଟା କାଞ୍ଚରେ ଟିକେ କରାହେଇଛି ଦେଖବାର୍ ଲାଗି। ତ ଏଇଟା କାଞ୍ଚରେ ତଲକେ ବି ଦିଶୁଛେ, ହେଥିର୍ ଲାଗି ସମସ୍ତେ ଦେଖୁଛନ୍ ତଲକେ। ଆଉ ଏଇଟା ଆମେ ଅଟଲ ବ୍ରିଜ ନେ ଏଇଟା ଚାଲୁଛୁଁ। ଏଇଟା ଅଟଲ ବ୍ରିଜ ବୋଲିକି କହୁଛନ୍। ବର୍ଷେ ଉପରେ ହେଲାନ, 1.5 ବରଷ ପାଖାପାଖି ହେଲାନ ବନା ହେଇକରି। ଆଉ ବହୁତ ଭିଡ଼ ହଉଛନ୍। ଏଇଟା ଫ୍ଲାୱାର ଶୋ ବି ହଉଛେ ବେଲେ ବହୁତ ଭିଡ଼ ହଉଛନ୍, ନି ହେଲେ ଏତେ ଭିଡ଼ ନି ହେତେ ବାଗିର୍ ଲାଗୁଛେ। ଆଉ ଫ୍ଲାୱାର ଶୋଟା 15 ତାରିଖ ସରିଯିବା। ଇ ସିଧା ଭଲ୍ ଦିଶୁଛେ, ସିଧା। दीदी, मम्मी का मोबाइल लियो आप। ଆଉ ଏଇଟା ଦେଖୁନ୍ କେତେ ଭିଡ଼, ବହୁତ ଭିଡ଼ ହଉଛନ୍। ବହୁତ ଏରିଆ ନୁ, ତଥାପି ବି ବହୁତ ଭିଡ଼ ହଉଛନ୍। ପୁରା ସେ ଯାତ୍ରା ମାନକେ ଯେନ୍ତା ଭିଡ଼ ହେସନ୍, ଇଥିରୁ ବି ବେଶୀ, ଯାତ୍ରା ମାନଙ୍କରନୁ ବି ବେଶୀ ଭିଡ଼ ହଉଛନ୍। ହଁ, ଆଉ ଏତେ ଏରିଆ ଜାଗା ଥାଇକରି ବି କମ୍ ପଡ଼ି ଯାଉଛେ। ବୋଇଲେ ଖାଲି ଅହମ୍ମଦାବାଦର ଏଇଟା ଦେଖି ଆସୁଛନ୍ ବୋଲିକରି ନାଇଁ, ବାହାରୁ ମାନେ ବି ଦେଖି ଆସୁଛନ୍, ଯେନ୍ ମାନେ ଜାନୁଛନ୍। ଆଉ ବହୁତ ଲୋକ୍ ଆଏସନ୍ ଅହମ୍ମଦାବାଦକେ ବୁଲବାର୍ ଲାଗି ବି। ବହୁତ ଜିନିଷ୍ ଅଛି ଇନେ, ଏଥିର୍ ଲାଗି ବହୁତ ଲୋକ୍ ଆଏସନ୍ ବି ବୁଲବାର୍ ଲାଗି। ଆଉ ଦେଖୁନ୍, ସେ ସାଇଡ୍‌ରେ ବି ପାଏନ୍ ଥିଲା, ବହୁତ ବଢ଼ିଆ ଲାଗୁଥିଲା। ଆଉ ଇ ସାଇଡ୍‌ରେ ବି ପାଏନ୍, ସେ ସାଇଡ୍‌ରେ ବି ପାଏନ୍, ମଝିରେ ଫୁଲ୍ ମାନେ ଥିଲା, ବହୁତ ବଢ଼ିଆ, ଭେରାଇଟି ଭେରାଇଟି ଫୁଲ୍। ଏତେ ନାଁ ମାନେ ବି ନେଇ ଜାନବାର୍, ଆଉ ଏତେ ଫୁଲ୍ ମାନେ ବି ଦେଖି ନେଇଥି, ଯେତେ ଭେରାଇଟିର ଫୁଲ୍ ମାନେ ଖାଲି ଫୁଲରେ ଫୁଲରେ ସଜା ହେଇଛେ। ଆଉ ଏଇଟା ମାନେ ଆଉ ତାପରେ ଏଇଟା ସକାଲୁ 10 ବଜେ ଆଡ଼େ ନାସ୍ତା ପତର କର୍ନୁ, ଆଉ ଟାଇମ୍ ହେଇଥିବା ଏଇଟା 11 ବାଜିଥିବା। ନାସ୍ତା ପତର କରି କରି ଏଇଟା ଉପରକେ ଆସ୍ନୁ। ଆଉ ଉପରେ ସୁଇମିଂ ପୁଲ୍ ଅଛେ, ଆଉ ଅଚିତର ବହୁତ ସୁଇମିଂ ପୁଲ୍ରେ ସୁଇମିଂ କରବା ତାର ବହୁତ ଇଚ୍ଛା, ଇଥିର୍ ଲାଗି ତାହାକେ ଆନିକରି ଆସ୍ବାର୍କେ ପଡ଼ଲା। ନି ହେଲେ ଦେଖନି, ମୁଇଁ ବି ସୁଇମିଂ କରମି ବୋଲି ଭାବୁଥିନି, ଦେଖନି ଗୋଡ଼ ପକେଇ ଦେଖନି ଯେ ପୁରା ଚେଁ କରୁଛେ, ଛି ବି ନି ହେବା, ପୁରା ଥଣ୍ଡା ଲାଗୁଛେ। ଏଥିର୍ ଲାଗି ନାଇଁ ଗାଧି ହୁଏ, ପୁରା ଗାଧଲେ ଆଇସ୍ ବନିଯିମି ନ ବୋଲିକରି ତାପରେ ଏତ୍କେ ନାଇଁ ଗାଧି। ଆଉ ଅଚିତ୍କେ ନାଇଁ ଗାଧନ, ସୁଇମିଂ ନାଇଁ କରନ, ଆର୍ ଯଉନ ସେନେ ଗାଧମା, ତଲେ ଗାଧମା ଗରମ ପାନି ବୋଲିକରି କହେଲାକେ ବି ଶୁଣଲା ନାଇଁ। ଆଉ ତାର୍ ବହୁତ ସୁଇମିଂ ପୁଲ୍ରେ ସୁଇମିଂ କରବା ବହୁତ ଇଚ୍ଛା ତାର୍, ଯେନକେ ଗଲେ ବି। ଆଉ ସମୁଦ୍ର ମନକେ ଗଲେ ତ ପୁରା ସମୁଦ୍ରରୁ ଆସ୍ବାର୍ ଲାଗି ମନ୍ ନି କର, ଯେତେ ଥଣ୍ଡା ହଉ ଜାଣା ହଉ, ପାଏନ୍ ଛିଁ ବି ନାଇଁ ହଉ, ପୁରା ଆଇସ୍ ବାଗି ଲାଗୁଥିଲା, ତଥାପି ମୁଇଁ କର୍ମି ଏଖା ବଲଲା, ଆରୁ କଲା। ତାପରେ ମୁଇଁ ଆଉ ଇପ୍ସା ତଲକେ ଗନୁ, ତାର୍ ବାପା ଆରୁ ଅଚିତ୍ କରି ଥିଲେ, ସେ ଯେତେବେଲେ ତ ଏଇଟା ଖେଲମି ବୋଲଛେ, ଖେଲୁଥାଉ ବୋଲିକରି ମୁଇଁ ଛାଡ଼ିଦେନି, ଗନି, ତାର୍ ବାପା ଥିଲେ। ଦେଖୁନ୍, ଏଇଟା କାଇଟ୍ ମାନେ ବି ଉଡ଼ଉଛନ୍। ଆଉ ମୁଇଁ ନି ଗାଧିଥି ତାଲି, ଇପ୍ସା ତାର୍ ବାପା ଗାଧିଥିଲେ ନ, ଗାଧି କରି ନାସ୍ତା କରି ଗଲେ, ଆଉ ମୁଇଁ ନି ଗାଧିଥି ବୋଲେ ମୁଇଁ ଯାଏସିଁ ଜଲ୍ଦି ଗାଧମି ବୋଲେ ଜଲ୍ଦି ବାହାରି ହେମା, ଆରୁ ଇତା ସାଙ୍ଗେ ଖେଲଲେ ଫେର୍ ବହୁତ ଟାଇମ୍ ହେଇଯିବା ବନି, ଆଉ ମୁଇଁ ଛାଡ଼ି କରି ଗନି, ଇପ୍ସା ଆରୁ ମୁଇଁ ଗନୁ, ତାର୍ ବାପା ତାହାକେ ଗୁଧଉଥିଲେ। ଆଉ ବଢ଼ିଆ ଦିଶୁଛେ ଉପରେ, ବହୁତ ବଢ଼ିଆ ଲାଗୁଛେ। ସୁଇମିଂ ପୁଲ୍ ଉପରେ କରିଛନ୍, ଖରା ବି ବାଜଲାନ, ହେଲେ କେତେ 9ରୁ ବାଜିଥିବା, 10, 11, 2-3 ଘଣ୍ଟା ଖରା ବାଜିଛେ ବାଗି ଲାଗୁଛେ ଯେ ପାଏନ୍ ଗରମ ନି ହେବା। ବେଶୀ ଟିକେ ଖରା ବାଜତା, ବେଶୀ ଟାଇମ୍ ହେଇଥିତା, 1 ବାଜିଥିତା ବୋଲେ ଟିକେ ପାଏନ୍ ଗରମ ହେଲେ ହେଇଥିତା କି କେନ୍ତା ଯେ କେ ଜାନେ। ପାଏନ୍ ଟିକେ ବି ଗରମ ନାଇଁ ହେଇଥି ଆଉ ବହୁତ ଥଣ୍ଡା ଲାଗୁଥିଲା। ମୁଇଁ ତ ଯେନ୍ତା ଗୋଡ଼ ଟିକେ ପକାନି, ନାଇଁ, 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 ନି ଗାଧେ ରେ ବୁଆ ବୋଲିକେ ମୁଇଁ କାଢ଼ି ଆନ୍ନି ସିଧା। ଆଉ ତାର୍ ଯେତେ ମନ୍ ଥାଉ, ଏତେ ଥଣ୍ଡା ପାନି ଯାଇ ବି ନି ହେବା, ତାହାକେ ବି ଥଣ୍ଡା ଲାଗୁଛେ, ଯିମି କି ନି, ଯିମି କି ନି ହଉଛେ। ଆରୁ ଫେର୍ ଲାଷ୍ଟକେ ଗଲା ଏକା ଭିତରକେ। ଆଉ ଯେନ୍ ମାନେ ଭିଡ଼ିଓ ଦେଖୁଛନ୍, ଯଦି ଭିଡ଼ିଓ ଭଲ୍ ଲାଗୁଛେ ବୋଲେ ପ୍ଲିଜ୍ ଲାଇକ୍ଟେ କରିଦେବେ, ଲାଇକ୍ କରବାରଟା ନାଇଁ ଭୁଲବେ। ଆପଣମାନଙ୍କର ଯେତେ ଲାଇକ୍ ଆଇସି ସେତେ ଭିଡ଼ିଓ ବନାବାର୍ ଲାଗି ଇଚ୍ଛା ହେସି, ଆଉ ଲାଇକ୍ କମିଗଲେ ଭିଡ଼ିଓ ବନାବାର୍ ଲାଗି ବି ଇଚ୍ଛା ନାଇଁ ହୁଏ। ତ ପ୍ଲିଜ୍ ଲାଇକ୍ଟେ କରିଦେବେ, ଆଉ ଯେନ୍ ମାନେ ନୂଆ ଦେଖୁଛନ୍, ସବସ୍କ୍ରାଇବ୍ ନାଇଁ କରବାର୍ ତାଲି ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଆଉ ଫ୍ୟାମିଲି ଫ୍ରେଣ୍ଡ ମାନଙ୍କୁ ଟିକେ ସେୟାର କରିଦେବେ। ଆଉ ଭିଡ଼ିଓ କେନ୍ତା ଲାଗଲା, ଆଉ ଆପଣମାନେ କେନ୍ତା ଭିଡ଼ିଓ ମାନେ ଦେଖବାର୍ ଲାଗି ପସନ୍ଦ କରସନ୍, କମେଣ୍ଟ କରି କରି ଜଣାବେ। चलो, ऊपर आना है मेरे को। आ गया है ना? कब, कब? उधर ज्यादा पानी है। अबे, उधर क्यों लेके जाए मेरे को? देखो ना, तार सूखी देखो। ना, पानी तो थोड़ा ज्यादा है। ज्यादा तो है बेटा। ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ ଆଉ ଆମେ ବି ସମସ୍ତେ ଭଲରେ ଅଛୁଁ। ଆଉ ଗଧା ପଧା କରି କରି ନାସ୍ତା ପତର କରି ସାରନୁ ନା, ଯିବାର୍ ଲାଗି ଇଟା ରେଡ଼ି ହଉଛୁଁ ଘରକେ ଯିବାର୍ ଲାଗି। ଆଉ ଇହାଦେ ଟାଇମ୍ ହଉଥିବା 12 ବଜେ, 12 ବଜେ ଏକା ଚେକ୍ ଆଉଟ୍ କରମୁ ଆଉ ଘରକେ ସିଧା ଯିମୁ। ଆଉ ଇନୁ ପଡୁଛେ 214 କିଲୋମିଟର ବୋଲେ, 5 ଘଣ୍ଟା ତ ଲାଗିଯିବା। 5 ଘଣ୍ଟା ଖଣ୍ଡେ ଲାଗି ଯାଏସି ମଝିନେ ଅଟକା ଅଟକି କଲେ, ନାଇଁ ଅଟକଲେ 4 ଘଣ୍ଟା ଲାଗ୍ସି। ତ ଆମେ 6 ବଜେ ଆଡ଼େ ପହଞ୍ଚି ଯିମୁ। ଆଉ ଏଇଟା ହଚି ଟିକେ କାନ୍ଦୁଛେ, ତାକେ ବୁଝାଲେ ଯାଇକି ବୁଝାସୁଁ। ଆଉ ଆମେ ଏଇଟା ବାହାରି ଗନୁ ଯିବାର୍ ଲାଗି। ଆଉ ଦେଖୁନ୍, ଏଇଟା କାଇଟ୍, ଯେନ୍ ଆଡ଼େ ଦେଖିଲେ କାଇଟ୍ ଖାଲି ଦିଶୁଛେ। ଆଉ ଏଇଟା ମାଝା ବନଉଛନ୍, କାଇଟ୍ର ଯେନ୍ ମାଝା ସେଟା ବନଉଛନ୍। ଆଉ ସବୁଆଡ଼େ ଏନ୍ତା ମାଝା ମାନେ ବନଉଛନ୍, କାଇଟ୍ ମାନେ ଅଛେ। ଆଉ ଏନ୍ତା ସବୁଆଡ଼େ ଆଜି ଟିକେ ସଂକ୍ରାନ୍ତିଟା ତ ଇଥିର୍ ଲାଗି ସବୁଆଡ଼େ ଭିଡ଼ ଭାଡ଼ ଅଛନ୍। ଆଉ ତାପରେ ଇଟା ଅହମ୍ମଦାବାଦ ଡେଗି କରି ଇଟା ଆସୁନୁ ନ, ଅହମ୍ମଦାବାଦରୁ ବାହାରିକି। ଭିଡ଼ିଓକେ ଇନେ ଏଣ୍ଡ କରୁଛେଁ, ଆଉ ଗୁଟେ ନୂଆ ବ୍ଲଗ୍ ସାଙ୍ଗେ ଦେଖା ହେମା। ବାଏ।